ହାଇ ଫ୍ରେଣ୍ଡସ୍, ଜୟ ମା ମଙ୍ଗଳା। ଦେଖୁନ୍, ହେଟା ମୁଇଁ ଆଜି ଚିଞ୍ଚଡ଼ା ଭାଜ୍ମି। ପହେଲା ତ ମୁଇଁ ହେଟା ଦେଖୁନ୍ ଅରୁଆ ଚଉଲ୍ ବୁତରେଇ ଦେଇଥିନି ଘଣ୍ଟେ ଆଗରୁ। ତାପରେ ଅରୁଆ ଚଉଲ୍ରେ ଦେଖୁନ୍ ହେଟା ପାଚଲା ଲଙ୍କା ଲେସୁନ୍ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେନି। ହେନ୍ତା ଶୁଖା ଲଙ୍କା ଅପେକ୍ଷା ହେନ୍ତା ପାଚଲା ଲଙ୍କା ଦେଇକରି ଗ୍ରାଇଣ୍ଡିଙ୍ଗ କରବେ, ଦେଖିବେ ବହୁତ ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ବାସ୍ନା ଦେସି ପାଚଲା ଲଙ୍କାର। ଆପଣମାନେ ବି ଶୁଖା ଲଙ୍କା ନି ଦେଇକରି ହେନ୍ତା ପାଚଲା ଲଙ୍କା ଦେଇକରି ଗ୍ରାଇଣ୍ଡିଙ୍ଗ କରି ଦେଖିବେ, ଦେଖିବେ ବହୁତ ବଢ଼ିଆ ବାସ୍ନା। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ଦେଖବାର୍ ଲାଗି, ତାହେଲେ ମୋର୍ ଆଇଡିକେ ଫଲୋ ଟେ କରିଦେବେ ଆର୍ ଭିଡ଼ିଓ ମାନଙ୍କୁ ଲାଇକ୍, କମେଣ୍ଟ କରବେ। ଦେଖୁନ୍, ମୁଇଁ ହେଟା ଚିଞ୍ଚଡ଼ାକେ ହେନ୍ତା କରି କାଟି ଦେଇଥିନି। ତାପରେ କରେଇରେ ଟିକେ ପାଏନ୍ ଦେଇଦେନି ଆର୍ ଏବେ ଚିଞ୍ଚଡ଼ାକେ ଦେଖୁନ୍ ଦେଇଦେନି। ଜଷ୍ଟ ଟିକେ ପାଏନ୍ ଦେଇଥିନି, ଫିର୍ ତ ଚିଞ୍ଚଡ଼ାରୁ ବହୁତଟେ ପାଏନ୍ ବାହାରବା ସିଝାଲା ବେଲେ। ଦେଖୁନ୍, ଏଟା ନୁନ୍ ବି ଟିକେ ଦେଇଦେନି, ଭଲସେ ସିଝିଯିବା ବୋଲିକରି। ଆଉ ବେଶୀ ନି ସିଝେ, ଜଷ୍ଟ ଟିକେ ନ ସିଝାମି, ନିହେଲେ ଭାଜଲା ବେଲେ ସବୁ ଫିର୍ ଫାଲ୍ ଫାଲ୍ ହେଇଯିବା ଚିଞ୍ଚଡ଼ା। ଆଉ ଦେଖୁନ୍, ତାପରେ ମୁଇଁ ସିଝାଲାଟା କାଢ଼ିଦେନି, ସବୁ ପାଏନ୍ ନିଝରେଇ ଦେନି। ହେଥିରେ ମୁଇଁ ଯେନ୍ ବାଟି କରି ରଖିଥିନି ଚାଉଲ୍ ପିଠଉ ଦେଇଦେନି, ହଲ୍ଦି ନୁନ୍ ଟିକେ ଦେଇଦେନି ଆର୍ ଭଲସେ ଦେଖୁନ୍ ଏଟା ମିକ୍ସ କରିଦେନି। ମତେ ଟିକେ କମ୍ ଡଗର୍ ପତଲା ଲାଗଲା ପିଠଉ ଯେ ମୁଇଁ ହେଟା ଦେଖୁନ୍ ଫିର୍ ଆର୍ ଟିକେ ଦେଇଦେନି ଆର୍ ଭଲସେ ମିକ୍ସ କରିଦେନି। ତାୱା ଗରମ କରନି, ଗରମ ହେଲା ପରେ ତେଲ୍ ଟିକେ ଦେଇଦେନି ଆର୍ ହେଟା ଗୁଟ୍ ଗୁଟ୍ କରି ଚିଞ୍ଚଡ଼ାକେ ଦେଖୁନ୍ ଦେଇଦେନି। ହେଟା ଦେଖୁନ୍, ମୁଇଁ ହେନ୍ତା କରି କରି ସବୁ ଚିଞ୍ଚଡ଼ାକେ ଦେଇଦେନି। ତାପରେ ହେଟା ଦେଖୁନ୍, ମୋର୍ ଚିଞ୍ଚଡ଼ା ବି ଗୁଟେ ପଟ୍ ଲାଲ୍ ହେଇଯାଇଥିଲା ନ, ମୁଇଁ ହେଟା ଆର ପଟ୍କେ ଉଲ୍ଟେଇ ଦେନି। ହେନ୍ତା କରି କରି ମୁଇଁ ଦେଖୁନ୍ ସବୁ ଚିଞ୍ଚଡ଼ାକେ ଭାଜି ଦେଇଥିନି ପୁରା ଲାଲ୍ ଲାଲ୍ ହେବାର୍ ତକ୍। ହେଟା ଦେଖୁନ୍, ହେନ୍ତା କରି କରି ମୁଇଁ ସବୁ ଚିଞ୍ଚଡ଼ାକେ ଭାଜି ଦେନି। ଦେଖୁନ୍, ମୋର୍ ଚିଞ୍ଚଡ଼ା ହେଟା ତିନ୍ ଥର୍ ହେଇଥିଲା, ମୁଇଁ ହେନ୍ତା କରି ସବୁ ଭାଜି ଦେଇଥିନି ପୁରା ଲାଲ୍ ଲାଲ୍ ହେବାର୍ ତକ୍। ହେନ୍ତା ଭଲସେ ପୁରା ଲାଲ୍ ଲାଲ୍ ହେଇକରି ଭାଜି ଦେଲେ ପୁରା ବହୁତ ବଢ଼ିଆ ହେସି। ଦେଖୁନ୍, ମୋର୍ ସବୁ ଚିଞ୍ଚଡ଼ା ଭଜା ବି ରେଡ଼ି ହେଇଗଲା। ଏଟା ଦେଖୁନ୍, ମୁଇଁ ହେନ୍ତା କରି ସବୁ ଚିଞ୍ଚଡ଼ାକେ ମୁଇଁ ଭାଜି ସାରିଥିନି ନ।